ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ସିଷ୍ଟର ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆର୍ ସକାଲୁ ସକାଲୁ ଆପଣମାନଙ୍କୁ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଦେଖୁନ୍, ବର୍ଷା ପୁରା ରାତିରୁ ହଉଛେ, ରାତିରୁ ବୋଇଲେ ଅଧା ରାତିରୁ। ଅଷାଢ଼ ମାସ୍ ତଲ୍ ପଡ଼ିଯିବା, ଯେନ୍ଟା କି ବର୍ଷା ମାସେ ଏନ୍ତା ବର୍ଷା ହୋ ବୋଇଲେ ନାଇଁ ହୁଏ। ଆଉ ଇଥର ତ ପୁରା ଲଗାତାର ଇଟା ବର୍ଷା ହେଲା ବାଗିନ୍ ବାଦଲ କରି କରି ପୁରା ସେ ଝରିଆ ଧରଲା ଲେଖେନ୍ ଧରିଛେ। ଚାଲୁନ୍, ଭିଡିଓ ଆରମ୍ଭ କଲାନ। ଯଦି ଆପଣମାନଙ୍କୁ ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ଆଜି କାଣା କାଣା ହଉଛେ ଇ ବର୍ଷା ପାଗରେ ଆମର୍ ଆଇଟମ୍ ମାନେ ବୋଇଲେ ଚାଲୁନ୍, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ମୁଇଁ। ଭିଡିଓରେ କଣ୍ଟିନ୍ୟୁ ରହୁନ୍। ଦେଖୁନ୍ ପାଗ୍ କେନ୍ତା ବାକି ଭଲ୍ ଲାଗୁଛେ, ଥଣ୍ଡା ଲାଗୁଛେ, ହେଲେ ବର୍ଷା ଲାଗିନ୍ ନିକେ ସବୁ କେନ୍ତା କ୍ଷତି ହେଇଯାଏସି ଯେନ୍‌ମାନେ ଚାଷ୍ ବାସ୍ କରିଛନ୍। ଆର୍ ଯାର୍ ଜିନିଷ୍ ପତର୍ କି ଜାନସି କେଁ ଖରା ମାସେ ଇନ ସେନ ଥିସି ବୋଇଲେ ଇଆଡ଼େ ସିଆଡ଼େ ହେଇକରି। ଦେଖୁନ୍ ବର୍ଷା କେତେ ହଉଛେ ପୁରା। ଗଧା ପଧା ସବୁ ସରିଗଲାନ ଯେ। ଦେଖୁନ୍, ବର୍ଷା ପାଗରେ ଇଟା ପକୁଡ଼ି କରୁଛୁଁ ଗରମ ଗରମ। ଆର୍ ଅଧା ଲୋକ୍ ଦାଦା ନାଇଁ ଖାଏଁ ବୋଲୁଛନ୍। ଆଉ ଯେ ତାକର୍ ଲାଗି ଇଟା ଲାଇନ୍ ନାଇଁନ ଯେ ସିଲ୍‌ରେ ବାଟି ଦେଇଛୁଁ ପାତରଘଣ୍ଟା ଚଟନି। ଆମର୍ ଇନ ଟିକେ ବର୍ଷା ହେଲେ ଲାଇନ୍‌ଟା ପଲେଇ ଯାଏସି ବୋଇଲେ ବଟା ଘସା କରବାର୍ ଲାଗି ଟିକେ ଅସୁବିଧା ହେସି। ଆର୍ ଚଟନି ନି ହେଲେ ପକୁଡ଼ି ଖାଇବାର ତାର୍ ମଜା ନାଇଁନ। ବୋଇଲେ ମହେଶ ବୋଲସନ୍ କି ପକୁଡ଼ି ହେଲେ ଯେ, ତାମାନେ ଚଟନି ହେଲେ ଯେ ଖାଇମି ବୋଲସନ୍ ପକୁଡ଼ି। ବୋଇଲେ ଇଟା ଗରମ ଗରମ କରିଦେଇଛେଁ। ଆଉ ଯେ ଇଟା ଅଛେ ଦେଖୁନ୍ ପିଠଉ, ଇଟା ଅଧା କରିଦେଇଥିସି ଯେନ୍ ଯେନ୍ ମାନେ ଖାଇବେ। ଆର୍ ଫେର୍ ତାକର୍ ଲାଗି ପଛେକା ଦାଦାର୍ ଲାଗି ଫେର୍ କରିଦେମି। ମଝିଆ ଦା ନି ଗାଧବାର୍ ତେ। ଆଉ ବର୍ଷା ପାଗରେ ଏନ୍ତା ଗରମ ଗରମ ପକୁଡ଼ି କି, ପକୁଡ଼ି ତ ଅଧିକାଂଶ ଟେଷ୍ଟି ଲାଗ୍ସି, ଭୁଜା ଆଉ ପକୁଡ଼ି। ପୁରା ଥଣ୍ଡା ପାଗ ଲାଗୁଛେ ଯେ ଭଲ୍ ଲାଗୁଛେ। କଦୁଟେ କାଟୁଛୁଁ। ଦେଖନୁ ରୁଟି ବହୁତଟେ ଥିଲା ଏଇଟା ରାତିରଟା, ରାତି କେହି ବେଶୀ ଖାଇନି ବୋଇଲେ ପକୁଡ଼ି କରିଦେଇଥିଲୁ ନ, ବୋଇଲେ ଏଟାକେ ମିଶେଇ କରି ଖାଇଦେବେ ଯେ ଯୁଡ଼େ ସମସ୍ତେ। ଆଉ ଯେ ପକୁଡ଼ି ଖାଇବା ଖାଇବା, ଆର୍ ଯେ ଏଇଟା ଖାଇବା, ଏଇଟା ଛାନି କରି ରଖିଦେନୁ, ଆର୍ ନାଇଁ କରେନ ବେଶୀ। ଏଇଟା କଦୁକେ ଟିକେ ଝୋଲ କରିଦେଲେ ରୁଟିରେ ଖାଇଦେବେ। ଏଇଟା ବସେଇ ଦଉଛେଁ। ହେନ୍ତା ହେସି, ରହିଗଲେ ନି ଦେଖିଲେ ଅଲଗା ଜଲଖିଆ କରିଦେଲେ ସେ ରୁଟି ବି ରହିଯିବା, ହେତେ ଟିକେ କ୍ଷତି ହେଇଯିବା ଫେର୍। ଦେଖୁନ୍, ରନ୍ଧା ସରିଗଲାନ ସବୁ। ଆଜି କାଣା ସବୁ ରାନ୍ଧିଛେଁ। ଏଇଟା ହଉଛେ ଖଡ଼ା ଶାଗ୍, ଆଉ ଇଟା ଆଲୁ ଭର୍ତ୍ତା, ଯେନ୍ଟା କି ହଲ୍ଦି, ପାତଲଘଣ୍ଟା ସବୁ ଦେଇକରି କରିଦେଇଛେଁ, ଉଇଲ୍ ଉଲା ଦେଇକରି। ଆଉ ଇଟା କୁବି, ସରି, କୁବି ବୋଲଛେଁ, ଇଟା ହଉଛେ ଭେଣି। ଭେଣିକେ ତାର୍ ମାନେ ସସ୍ ଫସ୍, ଉଇଲ୍, ଅଦା, ଲେସୁନ୍ ଯେନ୍ତା ଚିଲି କରସନ୍, ହେନ୍ତା ଟାଇପ୍‌ର କରିଦେଇଛେଁ। ବାକି ଚିଲି ନୁହେଁ ସେ, ହେନ୍ତା ଟାଇପ୍‌ର ତାର୍ ମାନେ ଟେଷ୍ଟ ଲାଗ୍ବା ବୋଲିକରି। ଆଉ ଇଟା ପକୁଡ଼ି ସକାଲେ କରିଥିଲୁ, ଅଗଲି ଯାଇଥିଲା ବୋଇଲେ ପକୁଡ଼ିକେ କଡ଼ି କରିଦେଇଛେଁ, ଦହି କଡ଼ି। ପରଝନା, ଜିରା ଗୁଣ୍ଡ, ଜିରା, ସୁରସୋ, ମେସିଙ୍ଗା ପତର୍ ସବୁ ଦେଇକରି ପରଝି ଦେଇଛେଁ। ଆରୁ ଏନ୍ତା କରି କରିଦେଇଛେଁ ଆଜିକା। ଆଉ ପକୁଡ଼ି ଜହଟେ ଅଗଲି ଗଲେ ବାସି ହେଲେ ଆର୍ କିହେ ନି ଖାନ୍, ଥଣ୍ଡା ହେଇଗଲେ। ଆର୍ 4 ବଜେ ଖାଇଦେଲେ ବି ହେସି, ବାକି ଟିକେ ଭଲ୍ ନି ଲାଗେ ବାସି ହେଇଗଲେ ଯେନ୍ତା କଲେ ବି। ବୋଇଲେ ହେଥିର ଲାଗି ଏନ୍ତା କରିଦେସୁଁ ଯେ ସମସ୍ତେ ଟିକେ ଟିକେ ଖାଇଦେବେ, ଖଟା ତାମାନେ ବାଗିନ୍ ବି ହେଇଯିବା। ବୋଇଲେ ଦହି ଥିଲା ବୋଇଲେ ଟିକେ ପାଏନ୍ ଦେଇଦେଲି ଆର୍ ଟିକେ ଝୋଲ୍ କରିଦେଲି, ଯେହେତୁ ପକୁଡ଼ିଟା ଘିଚି ନେସି ତାର୍ ରସ୍ ତାମାନେ ହେଥିର ଲାଗି। ବୋଇଲେ ଇଟା ହେଇଗଲାନ, ରନ୍ଧା ସରିଗଲାନ। ଆଉ ଇଟା ତ ଦାଏଲ୍, ଦାଏଲ୍ ତ ଡେଲି ରନ୍ଧା ହେସି, ମୁଗ୍ ଦାଏଲ୍। ଆଉ ଇଟା କଦୁ ଝୋଲ୍ କରିଥିଲୁ ଯେ ଅଛେ, ଟିକେ ନ ଖାଇଛନ୍ ସମସ୍ତେ, ଆର୍ କିହେ ନି ଖାଇ। ଆଉ ରୁଟି ବେଶୀ ଥିଲା ଆଜିକା, ବୋଇଲେ ପକୁଡ଼ି ବି ହେଥିର ଲାଗି ଅଗଲି ଗଲା, ଜହ ନି ଖାଇ ରୁଟି ରୁଟା ସମସ୍ତେ ଖାଇଦେଲେ। ବୋଇଲେ ରନ୍ଧା ସରିଲାନ, ଇହାଦେ ଆର୍ ଗୁଟେ କାମ୍ ଅଛେ, ଯାଉଛେଁ କରମି, ଚାଲୁନ୍ ଆପଣଙ୍କ ସଙ୍ଗେ ସେୟାର। ସବୁ ତ ରନ୍ଧା ବଢ଼ା ମୋର୍ କାମ୍ ଧାମ୍ ସରିଗଲାନ। ଆଉ ଇଟା ଗୁରସ୍ ତାମାନେ ସର୍ ରଖି ରଖି ଏତେ ହେଲାନ, ବନେ ଦିନୁ ଟିକେ ଟିକେ ରଖୁଥିଲୁ। ବୋଇଲେ ଆମ ନାନୀ ନି ରଖନ ବୋଇଲେ ମୁଇଁ ଇଟା ତାମାନେ ରଖମା ଏନ୍ତା କରି, ଆର୍ ଘି ଟିକେ ଟିକେ ହେବା, ଏତେ ତ ଗୁରସ୍ ଆନୁଛୁ ବୋଇଲି। ବୋଇଲେ ଦେଖୁନ୍ ପୁରା ଗଡ଼େଟେ ସର୍ ହେଇଛେ ପୁରା ସୁନ୍ଦର ହେଇକରି। ତାପରେ ଏଟା ରଖଲାକେ ଦିନେ, ତାପରେ ନାନୀ ରଖଲେ। ଆଉ ଇଟା କାଜଲ ଘରୁ ଆନିଥିଲୁ, ଦେଇଥିଲେ କାଜଲ ଘରେ ତ ଦହି, ମହି, ଗୁରସ୍, ଗୁର୍ଦୁଟେ। ବୋଇଲେ ଏଇଟା ସବୁ ମିଶେଇ ଦେମି, ସର୍ ଦେଇଥିଲେ ବି, ସର୍ ବି ଦେସନ୍। ଆଉ ତାକର ଘରେ ଗୁର୍ଦୁଟେ ହେସି ପୁରା, ଏଇଟା ଦୁଇ ପଟ ଗାଏ ପକେଇଛେ ଯେ ନିକେ ପୁରା କେତେଟେ ହେଇଛେ। ବୋଇଲେ ଏଇଟାକେ ସବୁକେ ଗ୍ରାଇଣ୍ଡର କରିଦେମା। ଖରା ଦିନେ ତ ତଗଲି ଯାଏସି, ବୋଇଲେ ଏଇଟା ବର୍ଷା ପାଗ ଯେ ଥଣ୍ଡା ହେଇଛେ। ଆର୍ ଆଜିକା ଏଇଟାକେ ସର୍ କରିଦେମି। ଦେଖୁନ୍ କେତେଟେ ପୁରା ହେଇଛେ ଯେ ଗଡ଼ୁରେ ଅଛେ, ତାହେଲେ ଏତେ ଦେଲି ନ। ଦେଖୁନ୍ ଜାରେ ହେବା କାଏଁ ସେ ଆଜିକା। ବୋଇଲେ ଏନ୍ତା କରି ରଖଲେ ଘି ଟିକେ ବି ମିଲସି। ଆଉ ଯେତେ ଗୁରସ୍ ଆନଲେ ବି ତ ଖାଇଦେମି ବୋଇଲେ ହେଇଯିବା। ବୋଇଲେ ଦେଖୁନ୍ ଏବେ। ପୁରା ପେକ୍ ହେଇଗଲାନ। ଏଟାକେ ସବୁକେ ଗ୍ରାଇଣ୍ଡର କରିଦେସି, ମହି ବି ହେଇଯିବା। ସବୁ ପୁଛା କରି କରିଦେସି। ଦେଖୁନ୍, ପୁରା ଏଇଟା ସବୁ ଧୁଇ ଧୁଆ କରି ପୁଛିଦେମି ଆର୍ ଏଥି ଦେଇଦେମି। ହେଲା। ସେ ବିଲାଟ ନି ନା? ହେଲା ଯେ, ବିଲି। କାଣା ଘି କାଢ଼ବ? ଏଇଟା ଘି ଯେ, ଏଇଟା ମଖନ ଯେ, ଯେନ୍ ସେ ବଟର ଯେନ୍ କରସ। ଦେଖ। ଦେଖୁଛେଁ। ଦେଖୁନ୍, ଇଟା ଲୋପାକେ ବୋଲୁଛେଁ, ଇଟା ବଟର୍ ଏ ବୋଲୁଛେଁ। ଇଟାକେ ତାମାନେ ଆମେ ଫ୍ରିଜରେ ରଖିଦେମା ବୋଲେ ଯେନ୍ ବଟର୍ ବନାସନ୍ ହେଟା ଇଟା, ଯେନ୍ଟା କି ଆମର୍ ଘିର ଲହୁଣୀ ଯେନ୍ଟା। ଆଉ ଇଟା କଡ଼କଡ଼େଇ ଦେଲେ ଘି ହେଇଯିବା। ବୋଲେ ସେ ପହେଲା କରି ଇଟା ଦେଖୁଛେ, ଏନ୍ତା କରି ଘି ବାହାରସି ବୋଲିକରି ନାଇଁ ଜାନିଥେଇ ବି। ଆଉ ପହେଲା କରି ଇଟା ମୁଇଁ ତାହାକେ ବତାତେଲ୍ ଯାଉଛେଁ, କେନ୍ କେନ୍ଟା ଇଟା କେନ୍ତା କଲେ ହେସି ବୋଲିକରି ବୋଲେ ସେ ତାମାନେ ଜାନୁଛେ ସେ ଜିନିଷଟା। ଇଟା ପୁରା ସରିଗଲାନ ମୋରଟା ଘି ବାହାର କରାବାରଟା। ଘି ବୋଇଲେ ଯେନ୍ଟା କି ଲହୁଣୀ ଆମର୍ ବଟର୍, ସେଟା ସରିଗଲାନ। ଆଉ ଯେ ଇହାଦେ ମହି ବି କାମ୍ ଦେବା, ହେଟା ଛେନା, ତାମାନେ ଚହ୍ଲା ପାଏନ୍ ବି ବନେଇ ହେବା। ଆମର୍ ସର୍ ବାହାର କରିଦେଲୁନ ଘି, ଯେନ୍ଟା କି ଆମର୍ ଲହୁଣୀଟା, ଆଉ ବଟର୍ ବି ବୋଲସନ୍ ସେଟାକେ। ଯଦି ଫ୍ରିଜ୍ ରଖିଦେଲେ ବଟର୍ ହେଇଯିବା। ଆଉ ଲୋପା ଏଟା ପହେଲା କରି ଦେଖଲା ଏତେଟି ଘି ବାହାରସି ବୋଲିକରି। ଆଉ ତାପରେ ଇଟା ଆମର୍ ସବୁ କାମ୍ ଦାମ୍ ସରିଥିଲା, ନାନୀ ଏଟା ବନ୍ଧା ଚତରା କରୁଥିଲେ ସବୁଆଡ଼େ। ଆଉ ମୁଇଁ ଯେ ଇଟା ତାମାନେ ଘିଟା ବାହାର କରାବାର୍ ଲାଗି ସେଥିଟା କରୁଥିଲି। ବୋଇଲେ ଇଟା ଦେଖୁନ୍ ବସେଇଦେଲିନ, ତାମାନେ ପହେଲା ତ ତେଜ୍ କରିଦେଇଥିଲି ଟିକେ, ତାମାନେ ଇଟା ଫୁଟି ଆଇଲା ବେଲକେ। ଆଉ ଦେଖୁନ୍ ପୁରା କେତେଟେ ଘି ବାହାରିଛେ, ପୁରା ଅଧା ଲିଟର ଘି ବାହାରିଛେ ଆମରଟା। ହେତେଟେ ପୁରା ହେଇଥିଲା। ଦେଖୁନ୍ ହେତେଟେ ଏନ୍ତା ସର୍ ରଖଲେ ଏତେ ଘି, ଦେଖୁନ୍ କେଡ଼େ ଗିନାରେ ପୁରା ବଡ଼ ଖୁରୀରେ ପୁରା ଅଧା ଖୁରୀ ହେଇଛେ, ପୁରା ଅଧା ଲିଟର ଘି ବାହାରଲା। ଏନ୍ତା ବାହାରସି ଯଦି ସରକେ ରଖବେ ବୋଇଲେ। ଆଉ ଯେ ଫେର୍ ଇନ ରଖଲି ଭିଡିଓକେ, ଅଲଗା ଭିଡିଓରେ ଫେର୍ ଦେଖା ହେମା।